ହ୍ୟାପି ଦୀପାବଲି। ପ୍ରକୃତରେ ଯଦି କିନି ଯାହାର ଯଦି ଭାଗ୍ୟରେ ଯଦି ଅଛେ, ମାନେ ଇ ମନ୍ଦିରକେ ଦର୍ଶନ କରବା। ଆର୍ हेलो दोस्तों, गुड इवनिंग। अभी शाम का 7 बज रहा है और हम लोग अभी निकल रहे हैं। ଆପଣମାନେ ଭାବୁଥିବେ ରାତି କେନ୍ ଆଡ଼େ ବାହାରୁଛନ୍ ବୋଲିକିରି। ତ ବର୍ତ୍ତମାନ ଆମେ ତିରୁପତିରେ ଅଛୁଁ, ତ ସର୍ବଦର୍ଶନମ କରବାର୍ ଲାଗି ରାତି 8 ଘଣ୍ଟା ଲାଗ୍ସି। ଆଉ ଆମେ ସେ ଜାଗାକେ ଯାଉଛୁଁ। ଆଉ ଭିଡ଼ିଓକେ ଲାଇକ୍ କରୁନ୍ ଆଉ ଚ୍ୟାନେଲ୍ରେ ନୂଆ ଆସିଛନ୍ ବୋଲେ ସବସ୍କ୍ରାଇବ୍ କରୁନ୍। ବର୍ତ୍ତମାନ ଆମେ ଏଇଟା ରୋଡ଼ ପଏଣ୍ଟରେ ଅଛୁଁ, ବସ୍ ଆସଲାନ ଏଇଟା, ଇ ବସ୍ରେ ଆମେ ଯିମୁ। ଆର୍ ଗାଇସ୍, ଏଇଟା ଆମେ ବସ୍ରେ ବସଲୁନ ଆଉ ଯାଉଛୁଁ। ଫାଇନାଲି ଆମେ ପହଞ୍ଚି ଗଲୁ। ରାତି 8 ଘଣ୍ଟା କି 10 ଘଣ୍ଟା କି 16 ଘଣ୍ଟା ଲାଗ୍ବା, ସେଟା ଆମେ ନିହେ ଜାନୁ। ଆମେ ଆପଣମାନଙ୍କୁ ସବୁ ଡିଟେଲ୍ ଆଗକେ ଦେଖେଇତେଲ୍ ନେମୁ। ଆଉ ଏନ୍ତା ଜିନିଷ୍ ଦେଖବାର୍ ଲାଗି କିନି ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିଥଉନ୍। ଆଉ ବର୍ତ୍ତମାନ ରାତିର୍ ସିନ୍ ଟିକେ ଏନ୍ତା ଅଛେ, ଇସ୍ ପ୍ରକାର ଦେଖ, ଇନର୍ ଭ୍ୟୁଜ୍ ଟିକେ କେନ୍ତା ଦିଶୁଛେ, ଏଟା ଦେଖୁଥିବେ। ହେନେ ସର୍ବଦର୍ଶନମ୍କେ ଯିବାର୍ ଲାଗି ରାସ୍ତା ଅଛେ। ଚାଲ ଯିମା ଆମେ ସେନ୍କେ, ନାଇଁ କେଁ? ଆଉ ଆପଣମାନଙ୍କୁ ଆମେ ଦେଖାମୁ ସବୁ। ତ ଭିଡ଼ିଓରେ ବନି ରହୁନ୍, ଚାଲ। ସାଡ଼େ ଆମେ ପଶବାର୍ କଥା ସେ ଭିତରେ, ଗେଟ୍ ଲକ୍ ଅଛେ, ବର୍ତ୍ତମାନ ନି ଖୁଲବାର୍ ତାଲ୍। ଆଉ ସେଟା ଖୁଲଲେ ଆମେ ଭିତରକେ ପଶମୁ। ତ ଆମେ ୱେଟିଂରେ ଅଛୁଁ ଏନେ, କେତେବେଲେ ଖୁଲବା ଯେ, ଆଉ ସେଥିର୍ ଲାଗି ଆମେ ଅପେକ୍ଷା କରୁଛୁଁ। ଆଉ ଆପଣମାନଙ୍କୁ ଦେଖାମୁ ସବୁ ଜିନିଷ୍ ଭିତରେ କାଣା କାଣା ଅଛେ। ତ ଚାଲୁନ୍, ଭିଡ଼ିଓରେ ବନି ରହୁନ୍। ଆଉ ଦେଖ ଇଆଡ଼େ, ଇଟା ଆନ୍ଧ୍ରପ୍ରଦେଶରେ ପଡ଼୍ସି ଆଉ ଚିତ୍ତୁର ଡିଷ୍ଟ୍ରିକ୍ଟ ହଉଛେ। ଆଉ ଏନେ ଯାହାକେ ଦେଖବେ କିନି ଗୋବିନ୍ଦା ଗୋବିନ୍ଦା କହେସନ୍। ଭାଗ୍ୟ ଥିଲେ କିନି ଦର୍ଶନ କରବାର୍ ଲାଗି ମିଲସି। କେତେ ଗଦା ହେଇଛେ ଏଟା ଦେଖୁନ୍, ଆର୍ ଲୋକ ବି ଫେପଲେ ଯାଉଛନ୍ ହେଲା, ଲୋକର୍ ସୀମା ବାହାର ନି, ଅସୀମା ଏ। 2 ଲକ୍ଷ, 3 ଲକ୍ଷ ଲୋକ୍ ଭିଜିଟ୍ କରୁଛନ୍ ଇନକେ ହେଲା। ଇଆଡ଼େ ବି ଚପଲ ଦେଖେନେମି, ଦେଖ। ଜିନ୍ଦଗିର ତାମାନେ ପହଲା କିନି ମୋର୍ ଫାର୍ଷ୍ଟ ଟାଇମ୍ ଇଟା ମୁଇଁ ରାତି କିନି ଯାଉଛେଁ ଇଟା, ଯେନ୍ ଥଣ୍ଡା ମୌସମ ଅଛେ, ଆଉ ଲାଇଟ୍ ଫାଇଟ୍ ସବୁଆଡ଼େ ଜଲୁଛେ ବେଲେ କିନି, ତାର୍ ରାତିର୍ ଗୁଟେ ସିନ୍ଟେ ଗୁଟେ ଅଲଗା ଦିଶସି, ମାନେ ବଢ଼ିଆ ଦିଶସି ହେଲା। ଆପଣମାନେ ବି ଜାଣିଥିବେ। ଆଉ ଯାଉଛୁଁ ତ ଦେଖୁଁ, ଯାହା କିଛି ହେବା ଆମେ ଦେଖାମୁ ଯେ। ଦେଖ, ଆମେ ଆଗକେ ଯାଉଛୁଁ ଆର୍ ଆଗ ଆଡ଼େ ଆମେ ପ୍ରବେଶ କରମୁ। ଗୋବିନ୍ଦା, ଗୋବିନ୍ଦା। ଯେତେ ମାନେ ସେ ଜାଗାକେ ପହଞ୍ଚିବାର ତକ୍ ଯିବେ କିନି, ମାନେ ଏନ୍ତା ହି ଗେଟ୍ ପାଇବେ, ଏତ୍କି ଲୋକ ଭିଡ଼, ମାନେ ଦୌଡ଼ିକିରି ନର୍ଦିକିରି ଯାଇ ନି ପାରନ୍ ଆଗକେ, ଏତ୍କି ଭିଡ଼ ଏକା ପାଇବେ। ପ୍ରବେଶ କଲୁନ ଭିତରକେ ଆଉ ଯାଉଛୁଁ ଇଟା, ଏନ୍ତା ଚାଲି ଚାଲି ଯିମୁ। ଭଗବାନ ଦର୍ଶନ ଟିକେ କଲେ ଭଲ୍ ବୋଲିକିରି ବିଷ୍ଣୁ ଭଗବାନଙ୍କର ଦର୍ଶନ କରବାର୍ ଲାଗି ଯାଉଛୁଁ ଆମେ ଇଟା। ରାତି ସାରା ଚାଲମୁ, ଗୁଟେ କଠିନ ପରିଶ୍ରମ ଏ ଆମର୍ ଲାଗି। ଠିକ୍ ଅଛେ। ମୁକତି ପସରା ସେ କିମ୍ପା କରେ ପରଦାରା। ବୁଝିଲ, ଏଇଟା ବିଷ୍ଣୁଙ୍କର ତାର ମାୟା ହେ। ଆର୍ ତାଙ୍କର ମାୟାରୁ ହିଁ ଆମେ ଏଇଟା ସବୁ କଥା ହେ ଚାଲି ଚାଲି ପଲେଇ ଯିମୁ, ସକାଲେ ବି ପେଇଯିବା। ଏଟା ବନ୍ଦ ଅଛେ, ଇଆଡ଼େ ଯେତ୍କି ଲାଇଟ୍ ଦିଶୁଛେ ହେଟା ନି କେଁ, ହେଟା ଏଇ ଗେଟ୍ ଏ, ଏନ୍ତା ଜାଲି ଗେଟ୍ ଦୁଇ ସାଇଡ଼୍ରେ ଅଛେ, ଏନ୍ତା ଦୁଇ ସାଇଡ଼୍ ଜାଲି ଗେଟ୍, ଏନ୍ତା ଗେଟ୍ ଭିତରେ ଯିବାର୍ ଲାଗି ପଡ଼ବା। ସ୍ପେଶିଆଲ୍ ବ୍ୟାରିକେଡ୍ ଇଟା। ବର୍ତ୍ତମାନ ଟାଇମ୍ ହେଲାନ ଦେଖୁନ୍, ଇଟା 8 ବାଜିଲାନ, ଆମେ ଚାଲୁଛୁଁ, କେତେବେଲେ ପହଞ୍ଚିମୁ ଯେ ଜଣା ନି ପଡ଼ବା। ଆଉ ଇଆଡ଼େ ଏନ୍ତା ଗେଟ୍ ଅଛେ, ଏଇ ଗେଟ୍ ଭିତରେ ଏକା ଯିବାର୍ ପଡ଼ବା। ଆଉ ସାଇଡ଼୍ରେ ଏଟା ଗୁଟେ ପୋଖରୀ ଅଛେ ବନ୍ଧ, ବହୁତ ସୁନ୍ଦର ବନ୍ଧଟେ। ଆଉ ଲାଇଟ୍ ଦେଖ, ଏନର୍ ନଜାରା କେନ୍ତା ଦିଶୁଛେ ଦେଖୁନ୍। ଏନର୍ ଭ୍ୟୁଜଟା କେନ୍ତା ଦିଶୁଛେ, ପୁରା ମସ୍ତ ଦିଶୁଛେ। ତ ଏଥିରେ ଆମେ ଯିମୁ, କେତେବେଲେ ତକ୍ ଲାଗ୍ବା, ଭିଡ଼ିଓରେ ବନି ରହୁନ୍, ଅପଡେଟ୍ ଆମେ ଦେତେଲ୍ ଯିମୁ। ଆଉ ଏନେ ଗୁଟେ ଏନ୍ତା ସୁବିଧା ଅଛେ ଯେ, ଯାହାକେ ଯଦି ପିସାବ ବାଥରୁମ୍ ଯଦି ଲାଗ୍ବା ବେଲେ, ସାଇଡ଼୍ରେ ପାଇଖାନାର ସୁବିଧା ଅଛେ, ସେ ଯାଇପାରବା। ଆଉ 600 ଏକରର ଏଟା ତାର୍ ଏରିଆ ଅଛେ, ଏନ୍ତା ଏଟା ଫ୍ରି ଦର୍ଶନ ଯେନ୍ଟା ନି କେଁ, ତାଙ୍କର୍ ଲାଗି ଏଟା ଦିନ ବେଲେ ବି ଯାଏସନ୍ ଏତ୍କିରି ହେଲା, ଆଉ ରାତି ବି। ଏନ୍ତା ଗେଟ୍ରେ ଏଟା ଭିତରେ ଭିତରେ ଯାଉଛୁଁ। ଏଟା ଦେଖ, ଏଟା ଏନ୍ତା ଗେଟ୍ ଲାଗିଛେ, ଏଟା ପିଇବାର୍ ଲାଗି ବି ପାଣିର ସୁବିଧା ଅଛେ ବାଟେ ଘାଟେ ସବୁଆଡ଼େ, ବୁଝିଲେ କି ନି? ତ ଲାଇଫ୍ରେ ମୋର୍ ପହଲା ଥର ଏଇଟା ତାର୍ ମାନେ ଯାଉଛେଁ ଏକ୍ସପେରିମେଣ୍ଟ ବେଲେ ଚାଲବାରଟା ଏଇଟା। କେତେ ବେଲେ ତକ୍ ଚାଲବାର୍ ପଡ଼ବା ଯେ କିଛି କହି ନି ହୁଏ। ଆଉ ଭଗବାନ ଜାଗାକେ ଗଲେ ଚାଲି ଚାଲି ଯିବାର୍ କଥା। ଏଇଟା ଆଘେ କିନି ତାର୍ ମାନେ କହି ନି ହୁଏ, ଯଦି ସୁବିଧା ଥିଲେ ତ ସୁଟିଂ କରି ହେବା, ନାଇଁ ହେଲେ କରି ନି ହୁଏ, ହେଲା। 10 ବାଜିଲାନ, ଆମେ ଯାଉଛୁଁ, କେତେବେଲେ ପହଞ୍ଚିମୁ କହି ନି ପାରୁଁ, ଭିଡ଼ିଓ ଲମ୍ବା ହେଇଯିବା ନା, ଟିକେ ଟିକେ କ୍ଲିପ୍ ଦେଖେତେ ଯିମୁ। ସବସ୍କ୍ରାଇବ କରୁନ୍ ଅର୍ ସେୟାର ବି କରିଦଉନ୍, ବୁଝିଲେ କି ନି? ଅପେକ୍ଷାରେ ରହ, ଆମେ ସବୁ ଦେଖାମୁ କାଣା ହଉଛେ। କଷ୍ଟ କରିଦେଲେ ଯେ କୃଷ୍ଣକେ ମିଲବା। ରାତି ସାରା ଆମେ ଚାଲି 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 ଗଲା ପରେ 17 ଘଣ୍ଟା ଲାଗଲା। 17 ଘଣ୍ଟା ପରେ ଯାକ ଆମେ ମେନ୍ ମନ୍ଦିରକେ ପହଞ୍ଚିଲୁ, ଯେନ୍ଟା ଭଗବାନ ବିଷ୍ଣୁଙ୍କର ଅଛେ। ଆଉ ଭିତରକେ ଗନୁ, ତାଙ୍କର 10 ଅବତାରର ଯେନ୍ ଅଛେ, ତାଙ୍କର ସେ 10 ଅବତାର ତାଙ୍କର ଟେମ୍ପୁଲ୍ ଭିତରେ ଅଛେ। ଆଉ ବହୁତ ବଢ଼ିଆ ବନା ହେଇଛେ ଟେମ୍ପୁଲଟା, ଆଉ ଦେଖବାର୍ ଲାଗି ବି ବହୁତ ବଢ଼ିଆ ହେ। ଆଉ ଆମେ, ଖୁସି ଲାଗଲା। କଥାରେ କହେସନ୍ ଯେ ଭାଗ୍ୟରେ ଥିଲେ ଯାକ ଭଗବାନକେ ମିଲସି ବୋଲିକିରି। ତ ଆମେ ଆସ୍ଲୁ, ଦର୍ଶନ କଲୁ। ଆଉ ସେ ଜିନିଷଟା ଆମେ ଆପଣମାନଙ୍କୁ ଦେଖେଇ ନି ପାରନୁ, କାଁଥିର୍ ଲାଗି କି ଭିତରେ କ୍ୟାମେରା ଏଲାଉ ନାଇନ ବୁଝଲେ। ଆଉ ଯେନ୍ ଜିନିଷଟା ବି ଆମେ ଦେଖିଛୁଁ, ଭାଗ୍ୟରେ ଥିଲେ ଯାକ ମିଲସି ବୋଲିକିରି ସତ୍ କଥା ହେ। ଭକ୍ତି ଥିଲେ ଭଗବାନକେ ପାସନ୍ ବୋଲିକିରି। ଯେନ୍ ଜିନିଷଟା ଆମେ ମାନେ ଦେଖିଛୁଁ କି ନି, ସେଟା କହି ନି ପାରୁ। ଏନ୍ତା ଜିନିଷ୍ ମାନେ ଅଛି ଯେ ଆମେ କହି ନି ପାରୁ। ଆମେ ଯଦି କହିଦେମୁ ଭଗବାନର ଖିଲାଫ ହେଇଯିବା, ସେଟା ଭଲ୍ ନାଇଁ ସେ। ଆଉ ଆପଣମାନେ ଆସୁନ୍, ଭିଜିଟ୍ କରୁନ୍, ଆମେ ଲିଙ୍କ୍ ଦେଇଦେମୁ। ଆଉ ଭିଡ଼ିଓ ଆଉ ଗୁଟେ ବି ସେପାରେଟ୍ ବନା ହେବା, କେନ୍ତା କରି ପହଞ୍ଚିବେ। ଭାରତର ଯେକୌଣସି ଜାଗାରେ ଥିଲେ ବି କିନି ଆପଣମାନେ ପହଞ୍ଚି ପାରବେ। ଆଉ କିଛି କହେବେ? ହଁ, ଯେ ଭେଙ୍କଟେଶ୍ୱର ଧାମକେ ଆରୁ ମୁଇଁ ଏତ୍କି ରିକ୍ୱେଷ୍ଟ କରୁଛେଁ ଯେ ଯାହାର ପୂର୍ବ ଭାଗ୍ୟ ଥିବ ତା ପୁତ୍ର ବୈରାଗ୍ୟ ହେବ, ଏ କଥାଟା ତାର ମାନେ ସତ୍ ଏ। ପ୍ରକୃତରେ ଯଦି କିନି ଯାହାର ଯଦି ଭାଗ୍ୟରେ ଯଦି ଅଛେ ମାନେ ଇ ମନ୍ଦିରକେ ଦର୍ଶନ କରବା। ଆର୍ ମନ୍ଦିର ଭିତରଟା କେନ୍ତା ଅଛେ ଯେ ଆମେ ଯଦି କହେମୁ ମାନେ ତ ମାନେ ପବ୍ଲିକ୍ ରିଆକ୍ସନ୍ରେ ଖରାପ ଏ, ସେଟା କେନ୍ତା ଅଛେ ଆମେ କହି ନି ପାରୁ। ଯା ମାୟା ଦେବେ ଅଗୋଚର, କାହୁଁ ଜାଣିବ ନର ଛାର। ତାର ମାୟା ଏତେ ତାର ମାନେ ଅଗୋଚର ଏ ଯେ ମଣିଷ ଜାନବାଟା ତ ଦୂରର କଥା। ଥରେ ଯଦି ମନ୍ଦିରକେ ଆପଣ ଯଦି ଆସିକିରି ଦେଖୁନ୍, ଆର୍ ମନ୍ଦିର ଦେଖବେ, ମନ୍ଦିର ଚାଲିଚଲଣି, ତାର ବ୍ୟାକଗ୍ରାଉଣ୍ଡ, ତାର ଷ୍ଟାଟିଷ୍ଟିକାଲ, ତାର ଜିଓଗ୍ରାଫି, ତାର ଗାଇଡ଼, ଆପଣକୁ ତାପରେ ମାନେ କେନ୍ତା ଲାଗ୍ବା, କେତେ ଖୁସି ଅନୁଭବ କରବେ। କାଣା ଦୁନିଆନ ସମସ୍ତେ ପଇସା କମେଇ ପାରୁଛନ୍, ଲେକିନ୍ ଦୁନିଆନ ତାର ମାନେ କିନି ମନ୍ଦିର ଦର୍ଶନ କରବାଟା ହେତେ ସହଜ କଥା ନୁହେଁ ସେ। ହେଥିର୍ ଲାଗି ଆପଣମାନଙ୍କୁ ରିକ୍ୱେଷ୍ଟ କରୁଛେଁ, ଦର୍ଶକ ଭାଇମାନେ ଯେ ଯେମାନେ ଦେଖୁଛନ୍, ଚ୍ୟାନେଲ୍କେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ, ଆରୁ ବେଲ୍ ଘଣ୍ଟିକେ ଟିକେ ଦବେଇ ନେବେ, ବୁଝିଲେ କି ନି? ଆର୍ ଏନ୍ତା ନୂଆ ନୂଆ ଏପିସୋଡ଼ ମାନେ ଆପଣମାନେ ଦେଖୁଥାଉନ୍। ଆର୍ ଯାହା ଅଛି ଆମର କର୍ତ୍ତବ୍ୟ କରିକିରି ଆମେ ଚାଲିଛୁଁ, ଭଗବାନଙ୍କର ଆଶୀର୍ବାଦ ରହୁ, ତୁମର ମାନଙ୍କର ସପୋର୍ଟ ରହୁ, ଯେ ଏନ୍ତା ଆମେ ଭିଡ଼ିଓ ସବୁ ମନ୍ଦିର ବନାତେ ଯାଉଥୁଁ। ଭିଡ଼ିଓ ଲମ୍ବା ହେଇଯିବା। ହଁ। ଆମେ ଭିଡ଼ିଓ ଲମ୍ବା ହେଇଯିବା, ରଖୁଛୁଁ। ତ ଆମେ ବେଶୀ ଆଉ କିଛି ନି କହୁନୁ। ଆଉ ସମସ୍ତଙ୍କୁ, ଆମର ପଶ୍ଚିମ ଓଡ଼ିଶା ସମସ୍ତଙ୍କୁ ହାର୍ଦ୍ଦିକ ଶୁଭକାମନା, ହ୍ୟାପି ଦୀପାବଳି। ଆଉ ଆପଣମାନେ ହ୍ୟାପିରେ ଖୁସିରେ ଦୀପାବଳି ମନଉନ୍, ଏଇଟା ଆମର ଭଗବାନଙ୍କ ଠାନେ ପ୍ରାର୍ଥନା। Wish you well. Wish you all the best for your successful in this your life. I pray to God you all time good good smiling in Deepavali festivals.